ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ଭଲ୍ ଅଛେଁ ଆଉ ବହୁତ ଦିନ ପରେ ଗୋଟେ ଭିଡ଼ିଓ ଆସୁଛେ ଏଇଟା। ଆଉ ଆଜି ହଉଛେ ସାବିତ୍ରୀ ଅମାବାସ୍ୟା। Happy Savitri to all. ମୁଇଁ ଗାଧି ସାରିଲି ନା, ରେଡ଼ି ନାଇଁ ହେବାର୍ ତା, ଆଉ କିଚେନ୍ରେ କିଛି କିଛି ଷ୍ଟାର୍ଟ ହେଲା ନା ପିଠା ପୁଠି ବନବାର୍ଟା। ଆଉ ଚଲନ୍ ଆପଣମାନକେ ଦେଖଉଛେଁ, ଆଉ ମିଶିକିନା ଭାବି, ମା, ବାପା ତ ଆସିଛନ୍, ମା ଆଉ ମୁଇଁ ସବୁ ମିଶିକିନା ଆଜି କରମୁ। ତ ସେକେଣ୍ଡ ସାବିତ୍ରୀ ଏଇଟା ମୋର୍, ଆଉ ବହୁତ ଏକ୍ସାଇଟେଡ୍ ଅଛେଁ। ଏଟା ବି ଫାର୍ଷ୍ଟ ବି ବହୁତ ଭଲ୍ ହେଇଥିଲା, ଏଥର ବି ଭଲ୍ ଏକା କର୍ମା, ଘରେ ଆସିଛନ୍। ତ ଚଲନ୍ ଦେଖଉଛେଁ ଆଜି କିଚେନ୍ରେ କାଣା କାଣା ବନୁଛେ। ତ କିଚେନ୍ରେ କାଣା ଗୋଟେ ପ୍ରିପେୟାର ହଉଥିଲା ଏଟା ପିଠା ଲାଗି, ମୁଇଁ ମୋର୍ ସୋର୍ ବି ନାଇଁ ନା କାଣା ଯେ। ଆଉ ମୁଇଁ ଏଟା ମୁଗ୍ର ଚକେଲ୍ ବନାବା ଲାଗି ମୁଗ୍ ବାଟି ସାରିକିନା ରଖିଦେଇଥିଲି। ଆଉ ଫ୍ରୁଟ୍ସ ବି ଅଧା କାଟିକିନା ରଖିଦେଇଥିଲି, କାଏଁଯେ କି ଯେନ୍ ପାଇନାପଲ୍ ହେଟା କାଟବା ଲାଗି ବହୁତ ଟାଇମ୍ ଲାଗ୍ସି। ଆଉ ଇନ ଦେଖୁଥିବେ, ମା ଷ୍ଟାର୍ଟ କରିଦେଲେନ ପୂଜାର ଟିକେ ଟିକେ ତୟାରୀ। ଇନ ଝୋଟି ଲେଖବାରଟା ଷ୍ଟାର୍ଟ କରିଛନ୍, ଯେନ୍ଟା କି ଟାଇଲ୍ସରେ ବିଲକୁଲ ବି ଜଣା ନାଇଁ ପଡ଼ବାର୍, ବଟ୍ ଶୁଖଲା ପରେ ଟିକେ ଟିକେ ଜଣା ପଡୁଥିଲା। ଆଉ ଇଟା ଦନାରେ ଯେନ୍ ଭଗବାନକେ ପୂଜା କରାହେସି, ସେ ଟାଇପ୍ର ଏନ୍ତା ମୂର୍ତ୍ତି ଟାଇପ୍ର ଛୋଟଟା ଏନ୍ତା ବନାସନ୍ ହଲ୍ଦିରେ, ତ ହେଟା ଏକା ବନଉଛନ୍ ମା। ଆଉ ଇନ ସବକର୍, ଆମେ ତିନ୍ ଲୋକ୍ କର୍ମୁ ନା, ତ ତିନ୍ ଲୋକର୍ ଲାଗି ପୁରା ପୂଜାର ପ୍ରିପାରେସନ୍ କରି ସାରଲେ। ଆଉ ମୁଇଁ ଲାଷ୍ଟକେ ଇଟା ଦୀପ, ଚାଉଲ ରଖିକିନା ତାର୍ ଉପରେ ଦୀପ ରଖୁଥିଲି। ଆଜି ସତ୍ୟବାନ ହେଇଛ କେଁ? ନାଇଁ ହେବାର୍ ତା, ଗାଧଲେ ବି। ସାରିଲିନା ରେଡ଼ି। ଆଉ ଆଜି ପିନ୍ଧିଛି ମୁଇଁ ପୁରା ରେଡ଼୍, ସବୁ ରେଡ଼୍, ଚୁଡ଼ି ରେଡ଼୍, ସବୁ ମୋର୍ ପୁରା ରେଡ଼୍ ଏକା ହେଇଯାଇଛି। ଆଉ ଭାବି ମାନେ ବି ଆସି ସାରିଲେନ, ଆଉ ଏବେ ଷ୍ଟାର୍ଟ କର୍ମା ଆମେ ପୂଜା। ପୂଜାକେ ଆଉ 40 ମିନିଟ୍ସ ଲାଗିପାରେ। ଆଉ ତ ଚାଲ ଦେଖୁଛେଁ, ସବୁ ତୟାରୀ ଚାଲିଛେ। ସତ୍ୟବାନ ମାନେ ବି ପୁରା ରେଡ଼ି କେଁ? ହେଁ? ସତ୍ୟବାନ ମାନେ ବି ପୁରା ରେଡ଼ି। ଆଶୀର୍ବାଦ ଦେବା ରେଡ଼ି। ଆଶୀର୍ବାଦ ଦେବା ରେଡ଼ି। କହୁଅଛି। ନରପତିଙ୍କ ବାକ୍ୟେ ନାରଦ ମୁନି ସାବିତ୍ରୀଙ୍କୁ ପଚାରିଲେ, ଆଗମନ ତୁମେ ତାହାକୁ କାହିଁ ଅଛି? ତାପରେ କରୁଛି ମାତା ପ୍ରଦକ୍ଷିଣ, ତାପରେ ବଳିବସ୍ଥିତ ହୃଦୟ ଚଳେ। ସିଙ୍ଗାପୁରରେ କେନ୍ତା ନଡ଼ିଆ ଚୁପା ଯାଏସି, ବହୁତ ବଡ଼ ପ୍ରୋବ୍ଲେମ୍। ତ ଦାଦା ଆମର ସଲ୍ଭ କରୁଛନ୍ ଏବେ, 1 ମିନିଟ୍। ପୁରା ତେଲୁଗୁ ଷ୍ଟାଇଲ୍ରେ ଚୁପୁଛନ୍, ଦାଁତ ଫାତ ଚାବି କରି। କେନ୍ତା ଦା? ଓ। ହଏ, ହଏ। ଏ ବାପରେ। ଆରତି ଦିଅ, ଆରତି ଦିଅ। ହେଲା। ଦେଖ। ନଡ଼ିଆ। ଆରତି ନିଅ, ଆର ହାତ ସୁତା ଧୋଇକି, ହାତ ଟିକେ ଟିକେ ଧୋଇଦିଅ। ଅର୍ସା ପିଠା କେଁ? ଅର୍ସା ପିଠା। ରେଡ଼ି। ତମେ ଦିଅ ମାଉସୀ, ତମର ଦେଖ କରି, ଆମେ ଦିଅ। ଆମେ ଟିକେ ମୂର୍ଖଟା ବନେଇ। ହୁଲୁହୁଲି ଗୋଟେ ଦିଆଯିବ। ୱାନ୍। ୱାନ୍ ହେଲା। ଗୋଟେ ଜିଭା ଦେ, ନିଜେ ପିଇ। ନିଜେ ଜାଣ ପିଇ। ଗୋଟେ। ଜୁହାର ନଡ଼ିଆ ସରଲା। ଆରୁ କେତେ ଖୁସି ଜୁହାର ଚିହ୍ନବା ଲାଗି। ତମେ କାଏଁ ଉପାସ ନି କରି? ହାଁ? ପିଲା ଲୋକ୍ କାଏଁ ଉପାସ ନି କର? ଏତ୍କି ବରଷ କରିଛେ ଉପାସ, ଗୋଟେ ଦିନ ତମେ କରୁଛ। ଶାଢ଼ୀରେ ବହୁତ ଗରମ ଲାଗଲା, ତ ମୁଇଁ ତାପରେ ଗଲି ଆଉ ଡ୍ରେସ୍ ଚେଞ୍ଜ କରିଦେଲି। ଦହି ବୁନ୍ଦିର ତୟାରୀ, ଦହି ବେଗନ, ସରି। ଆଉ ଇଆଡ଼େ ଭେଣ୍ଡି ଆଲୁ ସନ୍ତୁଳା। ଏବେ ମୁଇଁ ବସଉଛେଁ ଜିରା ରାଇସ୍, ଚାଉଲ୍ ଧୋଇ ସାରଲି ନା, କୁକର୍ରେ ବନେଇଦେବି। ଆଉ ଦାଏଲ୍ ହେଇ ସାରଲାନ। ରନ୍ଧାବଢ଼ା ସରିକିନା ଇଆଡ଼େ ଖାନା ପିନା ଷ୍ଟାର୍ଟ ହେଇଯାଇଥିଲା ନା ଏମାନଙ୍କର। ଆଉ ଏମାନଙ୍କର ଖାନା ପିନା ସରିଲା ପରେ ଆମେ ଫାଷ୍ଟ ବ୍ରେକ୍ କରିଥିଲୁ। ଆଉ ଇଆଡ଼େ ଆମର ଜୁସ୍ ବନାବାର ପ୍ରିପାରେସନ୍ ଚାଲିଥିଲା, କେନ୍ସି କି ପାଇନାପଲ୍ ଜୁସ୍, ପାଇନାପଲ୍ ବହୁତ ସାରା ଥିଲା, ତ ପାଇନାପଲ୍ ଜୁସ୍ ଏକା ବନା ଚାଲିଛି। କଷ୍ଟାର୍ଡ଼, ଆମ୍, ଏଟା କେନ୍ଟା? ତିଖୁର, ପାସରି ଗଲିଆ, ଚକେଲ, ଆଉ ଏଟା ଜୁସ୍, ପାଇନାପଲ୍ ଜୁସ୍। ଜୁସ୍ କଲେ ଭଲ୍ ଲାଗଲା। ପିଅ, ଜୁସ୍ କଲେ ଭଲ୍ ଲାଗଲା। କମ୍ ଦିଶୁଛି। ବାଏ। ଆଜି ବାହାରକେ ବି କେନ୍ ଆଡ଼େ ନାଇଁ ଯାଇ, କିଛି ବି ନାଇଁ କରି, ତ ଆଉ କିଛି ଦେଖେଇ ବି ନାଇଁ ପାରି ନା। ହେଟା ଏକା ଥିଲା ଲାଷ୍ଟ। ତାପରେ ମୁଇଁ ହେନ୍ତା ଏକା ବସିକିନା ଫୋନ୍ରେ ଟାଇମ୍ ପାସ୍ କରୁଥିଲି। ତ ଆପଣମାନକେ ଯଦି ମୋର୍ ଇ ଅମାବାସ୍ୟା, ସାବିତ୍ରୀ ଅମାବାସ୍ୟା ବାଲା ଭ୍ଲଗ୍ ଭଲ୍ ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରନ୍, କମେଣ୍ଟ ବି କରନ୍। ଆଉ ମୋର୍ ବହୁତ ସାରା ଭିଡ଼ିଓ ଅଛେ, ଯେମାନେ ନୂଆ ଅଛନ୍, ଆଉ ବି ଯାଇକିନା ଚ୍ୟାନେଲ୍ରେ ବହୁତ ସାରା ଭିଡ଼ିଓ ଅଛେ, ଦେଖନ୍। Bye bye.